ପ୍ରଥମ କରି ତ ଇଟା ଶୁଖା ମାଏଟ୍‌କେ ପୁରା ରଫାରେ ପୁରା ଏୟାର ବନାବାର୍ ପଡୁଛେ। ଆର୍ ପୁରା ଏୟାର ବନେଇ ସାରଲା ପରେ ଯେ ତାପରେ ଇଟା କନ୍ଦା ଲଗାଯିବା। ଦେଖନ୍, ଆସନ୍, କେନ୍ତା ପ୍ରକାରରେ ଲଗାମୁ ଯେ ଇଟା ଆପଣମାନେ ଭିଡିଓରେ ଦେଖିପାରବେ। ଇଟା ମୁଇଁ ଗୁଟେ ଗୁଟେ କରି ପୁରା ଲାଷ୍ଟ ତକ୍ କୁନ୍ଦା ହେବା ପର୍ଯ୍ୟନ୍ତ ଇ ଭିଡିଓରେ ଆପଣମାନକେ ମୁଇଁ ଦେଖାମି। ଇଟା ପୁରା ବେଡ୍ ପ୍ରିପାରେସନ୍ ହେଇକରି ଇଟା ପୁରା ସେ କୁନ୍ଦାକେ ପୁରା 1 ଫୁଟ, 1.5 ଫୁଟ ବାଏ ପୁରା ମାଏଟ୍ ଗଦା କରାଯାଇଛେ। ଆରୁ ଲହକେ ପୁରା 8 ଇଞ୍ଚ ପାଖାପାଖି କାଟବାର୍ ପଡ଼୍ସି। କାଟିକରି ଇଟା ଲଗାଯାଇସି। ଇଟା ମୁଇଁ ଲଗଉଛେଁ ଆରୁ ସବୁ ବେଟ୍କେ ପୁରା ଇଟା ସରୁଛେ ନା। ଦେଖନ୍, ଆର୍ ଦୁଇଟା ବେଟ୍ ଅଛେ ଲଗାବାକେ ବାକି। ଇଟା ପୁରା ମୁଇଁ ଇଟା ଲଗାମା ଏଭେ। ଇଟା ଲଗେଇ ସାରଲା ପରେ ଆର୍ ଏଥି କିଛି ଦେବାକେ ନି ପଡ଼େ, ଔଷଧ କିଛି ପ୍ରୟୋଗ ନି କରାଯାଏ। ଇଟା ଯେହେତୁ କନ୍ଧମୂଲ୍ ଏ, ଇଟା କେନ୍ସି ଔଷଧ ପ୍ରୟୋଗ ନି କଲେ ବି ଇଟା ଭଲ୍ ହେଇପାରସି। ଇଟା ପୁରା ପ୍ରାୟ 1 ମାସ୍ ହେଲା ପରେ କନ୍ଦା ଗଛ୍ ପୁରା କେନ୍ତା ଉଠିଗଲାନା ଆର୍ ଭଲ୍ ଦିଶୁଛେ। ଆରୁ 2 ମାସ୍ ପରେ ଇ କନ୍ଦାକେ କୁଡ଼ା ଯିବା, ଯେନ୍ଟା କି ନଭେମ୍ବର ଆଡ଼କେ ହେଇଯିବା ଠିକ୍। ଇଟା ପ୍ରାୟ 3 ମାସ୍ ପୁରିଗଲା କରି ଇଟା ଆମେ ଆଜି କୁଡୁଛୁ। ତ କୁନ୍ଦା ଟିକେ ବର୍ଷା ଟିକେ ଭଲ୍ ନି ହେଲା ଯେ ଟିକେ ବଡ଼୍ ବଡ଼୍ ନି ବସି, ଟିକେ ଛୋଟ୍ ଛୋଟ୍ ହେଇଗଲା। ଛୋଟ୍ ଛୋଟ୍ ଇଟା ବସିଛେ, ବେଶୀ ବି ନି ଭଲ୍ କରି ନି ବସି।